ଇଟା ଦେଖୁନ୍, ସକାଲୁ ସକାଲୁ ଇଟା ସବୁ ଭିଡ଼୍ ଭାଡ଼୍ ଥି ଚଲିଛେ ପୁରା କାମ୍। ତ ଭାବୁଥିବେ ଆପଣମାନେ ଇଟା କାଣା ହଉଛେ। ଆଉ ଏତେ ସାରା ଇ ସବୁ ଜିନିଷ୍ ମାନେ ଦେଖିକିରି ଆପଣମାନେ ଟିକେ ଭାବି ପାରୁନ୍ ଯେ କାଣା ହଉଥିବା। ତ ଆଗକେ ଦେଖୁନ୍ ଫିର୍। ଇଟା ସକାଲୁ ଆମେ ଲାଗି ପଡ଼ିଛୁଁ ପୁରା ନାନୀ ସାଙ୍ଗେ ମୁଇଁ ବି। ଆଉ ଇଟା ବାହାରେ କା ସବୁ ଚଲିଛେ କାମ୍, ହଡ଼ବଡ଼ ତଡ଼ବଡ଼ ନ ପୁରା ସକାଲୁ ସକାଲୁ ଉଠୁନ୍ କି ଲେଖିଏ। ଆଉ ଆଜିର୍ ମୌସମ ତ କହୁନ୍ତନି, ଯେନ୍ ଖରାପ ଅଛେ ଯେ ପୁରା ବିଲକୁଲ ବି ଭଲ୍ ନିନ। ପଛେ କେନ୍ତା କରବା କେ ଜାନିଛେ। ଆଉ ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଟାଇମ୍ ହେଲାନ ଏଖେନ୍ 9:30। ଆଉ ଗଧା ଗୁଡ଼ା ମୁଇଁ ଇଟା କଲିନ, ଆଗରୁ କଟା ଚୁପା କରିଦେଲୁ। ଆମର କାଣା ପ୍ରୋଗ୍ରାମ୍ ହଉଛେ ଆଜ୍, ଆପଣମାନେ ଚାଲୁନ୍ ଦେଖମା। ମୁଇଁ ଆପଣମାନକେ କହିଥିଲି ଆମର ବୁଧବାର ଦିନ ଗୋଟେ ପ୍ରୋଗ୍ରାମଟେ ଅଛେ କହିକିରି, ଆଉ ସମସ୍ତେ ଆସିଲେନ। ସମସ୍ତେ ଆସିକିରି ଇଟା ଘର ପହଞ୍ଚିଲେନ। ମୁଇଁ ଦେଖାବି ଆପଣମାନକେ ଆଗକେ, ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଆଉ ଏତେ ହଡ଼ବଡ଼ିରେ କହୁନ୍ତନି ଗଧା ବୁଢ଼ା କରିକିରି ସବୁ। ତ ଚାଲୁନ୍ ଫିର୍ ମୁଇଁ ଆପଣମାନକେ ଦେଖଉଛେ କାଏଁଥିର୍ ଲାଗି କାଏଁଟା। ତ ସେଟା ଭିଡ଼ିଓଟା ହୁଏତ ଟିକେ ଲେଟ୍ ହେଇପାରେ, ଆଉ ଲେଟ୍ରେ ହିଁ ଯିବା ଭିଡ଼ିଓଟା। ଗୋଟେ କଲ୍ ଆସୁଛି। ତ ଆପଣମାନେ ଦେଖିବେ ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, ମୁଇଁ ଦେଖଉଛେ ଆପଣମାନକେ। ନାନୀ ବି ଅଛନ୍, ସମସ୍ତେ ଅଛନ୍। ଶାଗ ପତର ଆମେ କଟା ଚୁପା କରି ସାରିଲୁନ, ଆଉ ବାକି କାମ ମାନେ ସବୁ କରୁଛନ୍, ରନ୍ଧା ବଢ଼ା ସବୁ ଚାଲିଛେ। ତ ଇଟା ଦେଖୁନ୍, ମୁଇଁ ଆନି ଆସିଛେଁ କିଚେନ୍‌କେ। ଆର୍ ସେନେ ଦୁଇଟା ଚୁଲ୍ହାରେ ରନ୍ଧା ହଉଛେ, ତ ଇଟା ଲେଟ୍ ହେଇଯିବା ଖାନା ପିନା କହିକିରି ମୁଇଁ ଚିକେନଟା ଇନେ ଭିତରେ କଷି ଦଉଛେ, ମାନେ ଭିତରେ ବନେଇ ଦଉଛେ। ଆଉ ଚିକେନ୍ ଅଛେ ଇଟା 4.5 କିଲୋ। ତାରପରେ ସିଆଡ଼େ ମଟନ୍ ବି ବନୁଛେ, ଆଉ ଦାଏଲ୍, ଖଟା, ତରକାରୀ ହେଇଗଲାନ ସେଟା। ଆଉ ଚିପ୍ସ ଛନା ହେଇଛେ, ବସ୍ ସେତ୍କି ନ। ଆଉ ଇଟା ଭାବୁଥିବେ ଆପଣମାନେ, ଇ ସବୁ କାଁ ହେଲା ଯେ ଏନ୍ତା ହଉଛେ କହିକିରି। ତ ଇଟା ଦେଖୁନ୍, ଆମର୍ ଯେନ୍ ଅଛେ ଚନ୍ଦଲି ପାହାଡ଼, ତ ସେନେ ବର୍ଷକ ଥରେ ପୁଷ୍ପୁନିରେ ଆମର୍ ଯିଏ ଯେନ୍ଟା ବଦିଥିସନ୍ ସେଟା ଦେସନ୍ ସେନେ। ଗଲା ବର୍ଷ ମୁଇଁ ବି ଭିଡ଼ିଓ ସବୁ ଦେଇଥିଲି ଆପଣମାନକେ, ସେ ଭିଡ଼ିଓ ବି ଦେଖିବେ ଆପଣମାନେ। ତ ଏନ୍ତା ସବୁ ଆମର୍ ଆଡ଼େ ସିଷ୍ଟମ୍ ଅଛେ, ଯେନ୍ଟା କି ଯିଏ ଯେନ୍ଟା ବି ବଦିଥିସନ୍ ସେନେ ଦିଆଯିସି, ଆଉ ସେଟା ଆନିକିରି ଘରେ ସେଟା ପୂଜା ପାଠ, ସେଟା ପ୍ରସାଦ ଭଲିଆ ସମସ୍ତେ ବାଣ୍ଟିକିରି ଖାଏସନ୍। ତ ହେନ୍ତା ସବୁ ଆଉ ସେ ରୀତି ରିବାଜରେ ଅଛନ୍ ତ ନ, ଆମର୍ ଆଡ଼େ ସେଟା କରୁଛନ୍ ନ ସମସ୍ତେ। ତ ଇନେ ଦେଖୁନ୍, ଆମର୍ ରେଡ଼ି ହେଇଯାଇଛେ ଖାନା ପିନା, ସବୁ ଖାଉଛନ୍। ଇଟା ଫାର୍ଷ୍ଟ ଗୁଟେ ବେଞ୍ଚ ଇଟା ବସିଛନ୍, ତାର୍ ପରେ ସମସ୍ତେ ଆସିଯିବେ। ଆଉ ଇଟା ଷ୍ଟାର୍ଟ ହେଇଗଲାନ ଖାନା ପିନା। ଇନେ ଭାବୁଥିବେ ଆପଣମାନେ କି ଇ ସବୁ ଜିନିଷ୍ କେନ୍ତା ହେନ୍ତା କରୁଛନ୍ କହିକିରି, ତ ହେନ୍ତା ହେ। ତ ଇନେ ଆଉ ଜଣେ ବି ଆମର୍ ଯେନ୍ ମୋର୍ ଦିଅର୍ ଘରେ ବି ସେମାନେ ବି ଦଉଛନ୍, ତ ତାଙ୍କରଟା ବି ଖାନା ପିନା ହେବା, ଆମରଟା ସକାଲ ବେଲେ ହେଲେ ତାଙ୍କରଟା ସନ୍ଧ୍ୟା ବେଲେ। ଆଉ ଇଟା ପ୍ରସାଦ ଲେଖିଏ, ସମସ୍ତେ ସମସ୍ତଙ୍କର୍ ନେ ଖାଇ ପିଇକିରି, ମାନେ ଆମେ ମନାସୁଁ ହେନ୍ତା। ସେମାନେ ଯଦି କରିଥିବେ ବେଲେ ତାଙ୍କର୍ ନେ ବି ଖାଇକି ଯିଲା ହେବା, ଆମର୍ ନେ କରିଥିମୁ ବେଲେ ସେମାନେ ବି ଖାଇକି ଆସବେ, ତ ହେନ୍ତା ଏ। ତ ଇନେ ଦେଖୁନ୍, ଆମରଟା ବି ସକାଲ ବେଲେ, ସକାଲ ବେଲେ କହିଲେ ହେଇ 1:30-2 ବଜେ ଇଟା ଖାନା ପିନା ସରିଯିବା। ଆଉ ସରଲା ପରେ ତାଙ୍କର୍ ଆଡ଼େ ଆମେ ସନ୍ଧ୍ୟା ବେଲେ ଯେନ୍ ରାତିରେ ଖାନା ତାଙ୍କର୍ ନେ ଖାଏମୁ, ମୋର୍ ଦିଅର୍ ଘର୍ ନେ। ତ ହେନ୍ତା ସବୁ ଚାଲିଛେ ଆମର୍ ଆଡ଼େ। ଆଉ କାଲକା ଯାତ୍ରା ଦେଖବାର୍ ଲାଗି ବାହାରମୁ, ଆଉ ସେଥିରେ ପୁନି ଯାତ୍ରା ବହୁତ ପୁରା ଫେମସ୍ ହେ ଆମର୍ ଚନ୍ଦଲି ଯାତ୍ରା, ଯେନ୍ NTPCର। ସେନେ ତ ଯେ ଯେ ବି ପାଖର୍ ପାଖର୍ ଆନ୍ ସେମାନେ ଜାନୁଥିବେ ମାନେ କେନ୍ତା ଯାତ୍ରା ହେସି ଯେ, ତ ସେନେ ବି କାଲି ଏନ୍ଜୟ କର୍ମା। ତ ଏନେ ପୁରା ମସ୍ତ ଗରମ ଗରମ ଭାତ୍ ସମସ୍ତେ ଇଟା ଖାଇତେ ଯାଉଛନ୍। ଆଉ ମୋର୍ ଖାନା ପିନା ଟିକେ ଡେରି ହେବା, କାଏଁଯେ ସମସ୍ତେ ଆସିଛନ୍, ସେମାନେ ମୋର୍ କାକା କାକି ବି ଆଇଛନ୍, ତ ସେମାନେ ବି ଭିତରେ ସେନେ ଅଛନ୍। ଆଉ ଖାନା ପିନା ଇନେ କାକି ତ ଇନେ ବସି ଯାଇଛନ୍, ଆଉ ତାର୍ ପରେ ସେନେ ବସବେ, କାକା ଆଉ ଆଜ୍ଞା ଅଛନ୍, ଆମର୍ ଆଜ୍ଞାଙ୍କର୍ ତାଙ୍କର୍ ଜଣେ। ତ ଇଟା ଖାନା ପିନା ଚାଲିଛେ ତାଙ୍କର୍ ବି ଭିତରେ। ଆଉ ମୋର୍ ଖାନା ପିନା ଦେଖୁନ୍ ତିନେ କେତେ ଟାଇମ୍ରେ ମୁଇଁ ଖାଉଛେଁ ଯେ ପୁରା ସେ 6:30 ବଜେ, 7 ବଜେ ତ 7, ହଁ, ହେନ୍ତା ଦେଖୁନ୍। ତ ଏତ୍କି ଟାଇମ୍ରେ ମୁଇଁ ଖାନା ଖାଇଲି, କାଁଜେ କହିଲେ ଦେଖୁନ୍, ଆଗରୁ ଖାନା ଯଦି ଖାଇବେ ବେଲେ ବିଲକୁଲ ବି କିଛି କାମ୍ ନି କରି ହୁଏ, ଆଉ ସମସ୍ତେ ଥିବେ ଆଉ ଖାଉଥିବେ ବେଲେ ଭଲ୍ ନି ଲାଗେ। କାମ୍ ସରିଲେ ଟିକେ ଠିକ୍ ଲାଗେ। ତ ଇନେ ଦେଖୁନ୍ ତ ଆଜ୍ଞା ବି ଇଟା ଖାଇ ବସିଛନ୍ ଆଉ ଖାଉଛନ୍ ତାମାନେ ଭିତରେ। ତାରପରେ ଆମେ ବି ସିଆଡ଼େ ଖାନା ପିନା ବାକି ମାନେ ବି ଖାଉଛନ୍। ଏକ ଦିନ ଲାଗି ବହୁତ ଭିଡ଼ ଭାଡ଼ ଏ, ଦିନେ ଲାଗି। ତ ଆମର୍ ଇଆଡ଼େ ପୁଷ୍ପୁନିଟା ବହୁତ ଭଲ୍ ମାନସନ୍ ସମସ୍ତେ। ପୁଷ୍ପୁନିରେ ଘରେ ଘର୍ ଯେନ୍ତା ବି ତିହାର୍ ଚଲିଥିସି ପୁଷ୍ପୁନି ଦିନ। ତ ଏଇଟା ଆମେ ଫାଷ୍ଟ ଦିନୁ ଦେଇଦେଲୁ। ଆଉ ଇ ଭିଡ଼ିଓଟା ବହୁତ ଲେଟ୍ରେ ଯିବା। ଫାଷ୍ଟ ମୁଇଁ ଦେଇ ଦେଇଛେଁ ଆମର୍ ଚନ୍ଦଲି ପାହାଡ଼ର ପୂଜାରଟା, ତାର୍ ବାଦ ଇଟା ଆମେ ଦଉଛେ ଆପଣମାନକେ। ଲେକିନ୍ ଇଟା ଇ ଭିଡ଼ିଓଟା ହଉଛେ ଆମର୍ ବୁଧବାର ଦିନର, ତାରପରେ ମୁଇଁ ଦେବି, ସେଟା ଗୁରୁବାର ଦିନରଟା ଆଗରୁ ଦେଇ ଦେଇଛେ। ତ କିଛି ହେନ୍ତା ପ୍ରୋବ୍ଲେମ୍ ଲାଗି ମୁଇଁ ଆଗରୁ ଦେଇଥିଲି ଥରେ ଭିଡ଼ିଓ, ସେନୁ ଫିର୍ ସେଟା ଡିଲିଟ୍ କରିକିରି ଫିର୍ ଥରେ ମୁଇଁ ଦେଇଛେ। ତ ଆପଣମାନେ ଦେଖୁନ୍, ଫୁଲ୍ ୱାଚ୍ କରୁନ୍, ଆଉ ଭିଡ଼ିଓ କେନ୍ତା ଲାଗ୍ବା ଯେ କମେଣ୍ଟ କରିକିରି ଜରୁର ବତାବେ। ଆଉ ଇନେ ମୁଇଁ ରୁମ୍ ନେ ଅଛେ, ସରଲାନ ସବୁ ଖାନା ପିନା, ସବୁ ଆରାମସେ ସଭେ ଖାଇ ଖୁଆ ସାରଲେ। ତାରପରେ ମୁଇଁ ଅଛେ ନ ବାକି। ଟାଇମ୍ ବହୁତ ହେଇଗଲାନ, ଏଇଟା ସନ୍ଧ୍ୟା ବେଲର ଟାଇମ୍ ଏ। ଆଉ ଏଇଟା ମୁଇଁ ଖାଉଛେ ଦେଖୁନ୍। ତାରପରେ ଖାଇ ସାରଲି କି ଫିର୍ ସେନେ ଖାଇବା ଲାଗି ଗନୁ ମୋର୍ ଦେରେନ୍ ଘର୍। ଫିର୍ ତାଙ୍କର୍ ନେ ବି ଯାଉଁ ଯାଉଁ କହେଲୁ, ଆଉ ନି ଗଲେ ତ ଯେନ୍ତା ବି କହେବେ କହିକିରି ତାଙ୍କର୍ ନେ ବି ଟିକେ ଫିର୍ ସେନେ ଖାଇ ପକାଲୁ। ଆଉ ଇନେ ନାନୀ ଆଉ କଥାବାର୍ତ୍ତା ବି ହଉଥିଲେ ସାଇଡ଼୍ରେ। ଦେଖୁନ୍, ଖାଇ ଖୁଆ ସାରଲି ଆଉ ମୁଇଁ ଏଇଟା କଥାବାର୍ତ୍ତା ତାଙ୍କର୍ ଚାଲିଛେ ଦୁହି ଭାଇ ବହେନ୍ର। ତ ହେନ୍ତା କଥାବାର୍ତ୍ତା ଚାଲିଥିସି ନ, କାଁଜେ କହିଲେ ବହୁତ ଦିନ ଥରେ ଆସନ୍ ବେଲେ କଥାବାର୍ତ୍ତା ଭାଞ୍ଜି ଭଞ୍ଜା ସମସ୍ତଙ୍କର ଏଇଟା କଥାବାର୍ତ୍ତା ଚାଲିଥାଏ। ତ ମାନେ କଥା ପକେଇଥିଲେ କହୁନ୍, ଦୁହି ଭାଇ ବହେନ୍ କଥା ଲାଗୁଥିଲେ। ଭିଡ଼ ଭାଡ଼ ଲାଗି ତ ମୁଇଁ ବି ଭଲ୍ କରି କଥା ଲାଗି ନି ପାରଲି ଲେଖିଏ। ତ ଇନେ ଦେଖୁନ୍, ଆମେ ଖାନା ପିନା କରିକିରି ପଲେଇ ଆସ୍ଲୁ ଘରକେ। ଆଉ ଏଇଟା ଘରେ ମୁଇଁ ଆପଣମାନଙ୍କର ସାଙ୍ଗେ ଟିକେ କଥା ହେବି କହିଲି। ଆଉ ଏଇଟା ଆସ୍ଲି ଯେ ସବୁବେଲେ କେଚେର୍ କାଚର୍, ଆଉ କାଣା କଥା ହେବେ, ଆଉ ବାହାରର ଭଏସ୍ ତ ସେ ଯାଉଛେ, ମୁଇଁ ହେଥିଲାଗି ମ୍ୟୁଟ୍ କରିଦେଇଛେ। ଆଉ ସବୁ ରହେଲା ମା'ଙ୍କର ଉପରେ, ଆମର୍ ଚନ୍ଦଲି ପାଟ୍ ମା ଯେନ୍ ଅଛନ୍, ବହୁତ ଦିନୁ ତାଙ୍କର୍ ନାଁରେ ବଦା ହେଇଥିଲା, ତ ସେଟା ସରି, ଆମର୍ ଘରର୍ କିଛି ଅସୁବିଧା ଲାଗି ତାଙ୍କର୍ ନେକେ ବଦା ହେଇଥିଲା, ସେଥିଲାଗି ଆମେ ଦେଇକିରି କ୍ଲିୟର୍ ହେନୁ, ବୋଝ ପୁରା ହାଲକା ହେଲା, ଭଲ୍ ଲାଗଲା। ଆଉ ଏଇଟା ଦେଖୁନ୍, ସବୁ ବଞ୍ଚିଗଲା, ଭାତ୍, ଦାଏଲ୍, ଖଟା ସବୁ ଅଛେନ, ମାଂସର ବି ଅଛେନ, ମଟନ୍ର ବି ତରି ଟାଇପ୍ର ଟିକେ, ତରିଟା ଟିକେ ବହୁତ ହେଇଯାଇଥିଲା। ତ ରନ୍ଧନି ହଡ଼ବଡ଼ ତଡ଼ବଡ଼ ଯାହା ବି ରାନ୍ଧଲେ, ରନ୍ଧନି ଆନି ଡାକି ଆମେ ଘରର୍ ନ ରାନ୍ଧଲେ ଆମର୍। ତ ଇଟା ଥିଲା ଆଜିର୍ ବ୍ଲଗ୍ଟା। ହାଇ ଫ୍ରେଣ୍ଡସ୍, ଆଉ ଟାଇମ୍ ହେଇଗଲାନ ଏଖେନ୍ ଦେଖୁନ୍ 7 ବଜବା। ଆଉ ଖାନା ପିନା ବି ମୁଇଁ ଜଷ୍ଟ ଏଖେନ୍ ନ ଖାଇଲି। ଆଉ କାଁଜେ କହିଲେ ଆଗରୁ ଖାଇଦେଲେ ଟିକେ ପେଟ୍ ପୁରା ଗଡ଼ବଡ଼ ଲେଖି ଲାଗ୍ସି, ଆଉ ଖାଇଦେଲେ କିଛି କାମ୍ କରି ନି ହୁଏ। ତ ସମସ୍ତେ ପଲାଲେ ଗଲେ, ଆଉ ମୁଇଁ ବି ପୁରା ଏଖେନ୍ 7 ବଜେ ପୁରା ଖାଇଛେଁ ଲେଖିଏ। ଜଷ୍ଟ ଖାଇଲି କହୁନ୍ ତ ଏଖେନ୍, ଆଉ ଖାନା ପିନା ସରଲାନ। ଆଉ ଫେର୍ ସେନୁ ମୋର୍ ଦିଅର୍ ଘରେ ବି ଦଉଛନ୍, ତ ସେମାନେ ବି ତାଙ୍କର୍ ବି ଭୁଜି ଚଲିଛେ। ଆଉ ଏଇଟା କାଏଁ ଥିଲା କିଏ କହିଲେ, ଆପଣମାନକେ ତ କହିଲି ନ, ଆଉ କାଣା କହେମି। ତ ଇଟା ପଲେଇ ଆସ୍ଲୁଁ ଘରକେ, ମୋର୍ ଦେରେନ୍ ଘରନୁ ଖାଇକିରି। ଆର୍ ତାଙ୍କର୍ ଖାନା ପୁରା ଟିପଟପ୍ ବନିଥିଲା, ଏକ ନମ୍ବର୍। ସବୁ ପୁରା ମସ୍ତ ଟେଷ୍ଟ ଥିଲା, ଭଲ୍ ବି ବନେଇଥିଲେ। ଆମର୍ଟା ଖାଲି ସବୁ ଟିକେ ଗଡ଼ବଡ଼ ହେଇଯାଇଥିଲା ରନ୍ଧାବଢ଼ାରେ। ଫିର୍ ବି ଚଲବା, କାଏଁ କର୍ମା କହୁନ୍? ଥରେ ମିଷ୍ଟେକ୍ ହେଲେ ବି ଭଲ୍ ହେସି, ଆଉ ଭୁଲ୍ ନୁ ହିଁ ଭଲ୍ ହେସି ସେଟା। ତ ଯାହା ବି ହଉ, ଭଗବାନ୍ ନେ ଆମର୍ ଯେନ୍ଟା ଥିଲା କ୍ଲିୟର୍ ହେଲା। ତ ହେନ୍ତା ଆମର୍ ବି କ୍ଲିୟର୍ ହେଇଗଲା। ଆଉ ଏଖେନ୍ ନାନୀ ଆଉ ଦଦା ବି ରହିଯାଇଛନ୍ ଘରେ, ଆଉ କେହି ନ, ସମସ୍ତେ ତ ପଲାଲେ ଖାଇ ଖାଇକିରି ନିଜ ନିଜର୍ ଘରର୍ ଥିଲେ। କାକି କକା ଆସିଥିଲେ ଆମର୍ ତୁମଲିଆର ବି, ଆଉ ଦେଖିଲେ ତ ଆପଣମାନେ ବି। ଆଉ କହୁଥିନି, ଗୋଡ଼ ହାତ ମାନେ ପୁରା ଯେନ୍ ଦରଦ ହଉଛେ ଯେ ପୁରା ଚାଲବାର୍ ଲାଗି ଆଉ ନି ହେବାର୍, ମାନେ ଶୁଇଲେ ପୁରା ଶୁଇଥିବି ଲେଖେ ଲାଗୁଛେ। ତ ହେନ୍ତା। ତ ଆଜିର୍ ବ୍ଲଗ୍ଟା ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକିରି କହେବେ। ଆଉ କାଏଲ୍ ଫେର୍ ମୁଇଁ ଯାତ୍ରାର ଆପଣମାନକେ ଦେବି, ଯେନ୍ଟାକି ଆମର୍ ପୁରା ଫେମସ୍ ଏ ଚନ୍ଦଲି ଯାତ୍ରା। ଆଉ ବହୁତ ହି ବଢ଼ିଆ, ବହୁତ ପୁରା ଭିଡ଼ ହେସନ୍। ମୁଇଁ ଗଲା ବର୍ଷ ବି ଦେଇଥିଲି ଆପଣମାନକେ, ସେ ବ୍ଲଗ୍ଟା ଆପଣମାନେ ଦେଖିଛନ୍ କି ନି ଯେ କିଜାନେ। ଆଉ ଇଥର ବି ଯିମା ବେଲେ ମୁଇଁ ସେଟା ସବୁ ଆପଣମାନକେ ସେୟାର କରବି। ହେଥିଲାଗି ନାନୀ ବି ଅଛନ୍ ନ। ଗଲା ବର୍ଷ ନି ଆସି, ଭଞ୍ଜା ଖାଲି ଆସିଥିଲେ ବେଲେ ସେଥିଲାଗି ଇ ବର୍ଷ ତାପନେ ବି ଦେଖିମୁ କହିଲେ। ତ କାଲିର୍ ବ୍ଲଗ୍ ଫେର୍ ଆସ୍ବା। ଇ ବ୍ଲଗ୍ଟା ଟିକେ ଲେଟ୍ରେ ଯିବା। ଆପଣମାନେ ଟିକେ ମୋର୍ ଭିଡ଼ିଓଟା ଟିକେ ସପୋର୍ଟ କରବେ, ମାନେ ଦଉଛେଁ ଭିଡ଼ିଓ ମାନକେ, ସେଟା ଟିକେ ଦେଖବେ, ଫୁଲ୍ ୱାଚ୍ କରବେ। ଆଉ ଆଶା କରୁଛେଁ କି ଇ ବ୍ଲଗ୍ଟା ଆପଣମାନକେ ବହୁତ ଭଲ୍ ଲାଗିଥିବା। ଆଉ ଭଲ୍ ଲାଗିଛେ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଚ୍ୟାନେଲ୍ରେ ଯିଏ ବି ନୂଆ ଅଛନ୍ ତ ସେମାନେ ବି ଟିକେ ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।